ହ୍ୟାଲୋ ଗାଇସ୍, welcome Sumanta vlogs. ତ ସୁମନ୍ତ ବ୍ଲଗ୍ସକେ ଆପଣମାନକୁ ସ୍ୱାଗତ ଅଛେ। ଆପଣମାନେ ମୋର୍ ୟୁନିଫର୍ମ ପିନ୍ଧି ଦେଖିକରି ଜାନି ପାରୁଥିବେ ଯେ ମୁଇଁ ଡ୍ୟୁଟି ବାଟନ୍ ଆଇଛେନ୍। ତ କାଏଁ କାମ ଆଇଛେନ୍ ଜାନିଛନ୍? ଇଟା ହଉଛେ ମୋର୍ ଆଇସାସର କାମ କାର୍ଡ। ଇଟା ମୋର୍ ନାନୀ ନିକେ ଦେଇକି ଆଇଛନ୍ ଗହନ। ଆମର୍ ନିକେ ଯେନ୍ ଲୋକ୍ ଗୁରା ଆଇଥିଲେ କାମ କାର୍ଡ ବାଟି ମୋର୍ ଶ୍ୱଶୁର ଘର୍ ନୁକା, ସେମାନେ ମୋର୍ ନାନୀ ଘର କାମ କାର୍ଡ ଗୁରା ଛାଡ଼ି ଦେଇଛନ୍। ବୋଇଲେ ଆମର୍ ରିଲେଟିଭ୍ ମାନଙ୍କର କାମ କାର୍ଡ ଗୁରା ଛାଡ଼ି ଦେଇଛନ୍ ଗହନ। ବୋଇଲେ ଇଟା କାମ କାର୍ଡ ଗୁରା ଦେମା ଆମର୍ ରିଲେଟିଭ୍ ମାନକେ, ଇଟା ବାଟିକି ଆଇଛେନ୍ ଇଟା। ତ ଆମର୍ ରିଲେଟିଭ୍ ମାନକେ କାମ କାର୍ଡ ଗୁରା ଦେମା। ତ ଇଟା ଆଇଛନ୍ ଆମେ ଲପଙ୍ଗା, ଲପଙ୍ଗା ନେ ଇଟା କାର୍ଡକେ ଦେମା, ଆଉ ତାରପରେ ଯିମା। ତ ଆମେ ଯିମା ତାକର୍ ମୋର୍ ନାନୀ ଘର୍। ତ ସେନେ ମୋର୍ ଭାଞ୍ଜି ଛୁଆ ଗୁରା ଛୋଟ୍ ଛୋଟ୍ ଅଛନ୍ ଗହନ, ଭଞ୍ଜା ଭାଞ୍ଜି ଛୋଟ୍ ଛୋଟ୍ଟା ଅଛନ୍। ବୋଇଲେ ତାକର୍ ଲାଗି ମୁଇଁ ବହି ଆଉ ଖାତା ଘିନିକିରି ଆନି ଦେଇଛେନ୍, କାଏଁଯେ କି ତାମାନେ କେନ୍ 6-7 କ୍ଲାସ୍ ପଢୁଛନ୍, ବୋଇଲେ ତାକର୍ ଲାଗି ବହି ଖାତା ନେଇକିରି ଆଇଛେନ୍ ଗହନ। ତ ଇଟା ଦେଖୁନ୍, ଏ ଦେଖୁନ୍, ଇଟା ଦେଖି ପାରୁଥିବେ, ତାକର୍ ଲାଗି ଖାତା ଆଉ ଇଟା କମ୍ପାସ୍ ଆନି ଦେଇଛେନ୍। ବୋଇଲେ ଇଟା ତାକୁ ଦେମା ଆଉ। ତ ଚାଲୁନ୍, ମୋର୍ ନାନୀ ଘରକେ ଯିମା। ପହଞ୍ଚି ଗଲୁ ଆମେ ଲପଙ୍ଗା। ଏଟା ଦେଖୁଥିବେ, ମୋର୍ 2 ନମ୍ବର ବହିନୀ, ଏଟା ଆମେ କଥାବାର୍ତ୍ତା ଲାଗୁଛନ୍ ଦୁଇ ଲୋକ। ପଲେଇ ଆଇଲା ମୋର୍ ନାନୀ, ଟିକେ ନମସ୍କାର କର୍ମା ମୋର୍ ନାନୀକେ। ହଁ, ଧୀରେ ଧୀରେ ହେବା। ତ ମୋର୍ ନାନୀ ଘର କିଛି ଏନ୍ତା ହିସାବରେ ଅଛି। ମୋର୍ ମାନେ ଏଇଟା ଗୋଟେ ଭଞ୍ଜା, ଏଇଟା ଗୋଟେ ଭଞ୍ଜା। ତ ଚା ଟେ ପିମା, ଯାଉଁ। ହେନେ ଦିଲୀପ ସାଙ୍ଗେ ଘରକେ ଭେଟେଇ ଦେଲୁ। କେନ୍? ଇ ବସ୍ ଷ୍ଟାଣ୍ଡ? ହୁଁ। ଇ ଝାରସୁଗୁଡ଼ା। ପିଲା ବସ୍ ଗୁଟେ ମାମା କହିଲେ ବେଲେ ମିଟିଂ କଲେ ଟିକେ ଲେଟ୍ କି ଆଉ କହିଲେ ବେଲେ ବସ୍ ନି ମିଲେ। ତ ଚା ନାସ୍ତା ତ ସରଲା, ଏଖେନ୍ ଯା କାମ ଆଇଛୁଁ ସେ କାମଟା କର୍ମା ଆଉ। କାମ କାର୍ଡ କେନ? ଏଟା ଖାତା ବହି ଅଛି। ତ କଥା ଇଟା ହେଲା, ଭଞ୍ଜା ମାନେ ନିନ, ତ ନାନୀକେ ଦେଇଦେମା ଆଉ ଯିମା। ଭଞ୍ଜା ନି କନ? ଏ ଲାଗି ପାଇଁ ଦେଇଛେଁ। ହେଲା। ସରଲା, ଏଖେନ୍ ଯାଉଁ। ଯାଉଁ ନାନୀ। ବଗାନେ ତ କାର୍ଡ କୁଡ଼ା ଦେଇ ସାରିଦେଲୁ ମୋର୍ ମଝଲି ନାନୀକେ, ଏଖେନ୍ ପଲେଇ ଆଇଲୁ ଆମେ ଭଏପାଲି। ତ ଏଖେନ୍ ଯିମା ଭଏପାଲି ନା କିଏ କିଏ ଅଛନ୍ ଟିକେ ଦେଖମା ଆଉ କାର୍ଡ କୁଡ଼ା ଟିକେ ଦେମା। ତାରପରେ ଯିମା ଆଉ। ମୋର୍ ସଙ୍ଗୀ ଗୁରା ଆଗେ ଆଗେ ଯାଉଛନ୍, ତ ଆମେ ତାକୁ ପଛେ ପଛେ ଯାଉଛୁ। ଏଇଟା ଦେଖି ପାରୁଥିବେ, ଏଇଟା ମୋର୍ ନାନୀ ଘର ଘର୍, କିଛି ଏନ୍ତା ହିସାବରେ ଅଛି। ଏଇଟା ମୋର୍ ସଙ୍ଗୀ ଘର। ଏଇଟା ମୋର୍ ସାନ ନାନୀର ଶ୍ୱଶୁର, ଟିକେ ନମସ୍କାର କରୁଛେ। ଏଇଟା ମୋର୍ ସାନ ବହିନୀ, ତାକେ କାର୍ଡ ଦେଇକି ନମସ୍କାର କରୁଛେ। ହେଲେ ଭଞ୍ଜାର କେତେବେଲେ ଛୁଟି ହେବା? 11 ବଜେ। ବୋଇଲେ କେତେ ଦିନ ତକ୍ ହେବା? ଭଞ୍ଜା ଭାଞ୍ଜି ତ ସ୍କୁଲ ଭାଗିଥିଲେ ନ, ବୋଇଲେ ଆମେ ତାକର୍ ବାପା ଘର୍ କେନ ଯେନ୍ ଖାତା ବହି ଆନିଥିଲି, କମ୍ପାସ୍ ତାକୁ ଦେଇଦେଲି କହନ। ଏଇଟା ତାରପରେ ବସିକି ଟିକେ କଥାବାର୍ତ୍ତା ହଉଛୁନ୍ ଆମେ। ତ କାର୍ଡ କୁଡ଼ା ତ ସବୁ ଦେଇ ସାରିଦେଲୁ ମୋ ନାନୀ ଘର୍ ନେ ଫି। ତ ଏଖେନ୍ ଘର୍ ଯିମା କହନ। ତ ଚାଲୁଁ ଘର୍ ଯିମା, କାର୍ଡ ତ ସବୁ ଦିଆ ସରଲା ଆଉ। ତ ଘରକେ ଗଲେ ଦେଖାବି ଆଉ କାଁ କାଣା କରବି ଯେ। ଚଲୋ, ଭିଡ଼ିଓ ଥି ବନେ ରହୁନ୍। ତ ପହଞ୍ଚି ଗଲି ମୁଇଁ। ତ ମୋର୍ ସାନ ବହିନୀ ଘରେ କାଣା ଦେଇଛେ ଦେଖ। ଚାରିଟି ଶାଗ୍ ଦେଇଛନ୍, ଧୁଇକିରି ଏତେ ସାରା ଦେଇଛନ୍, ଏଇଟା ଦେଖ। ଏତେ ସାରା ଚାରିଟି। କୁଲୁଦ୍ ଦାଏଲ୍। ତ ଡେଲିଭରି ବାଲା ଗୁଟେ ଫୋନ୍ କରିଥିଲା, ଆଉ ଗୁଟେ ପାର୍ସଲ ଗୁଟେ ଆଇଛେ ମୋର୍। ତ ଦେଖମା କାଣା ସେ ପାର୍ସଲ ଥି ଅଛେ ଯେ। ଏଟା କିଛି ଏନ୍ତା ହିସାବରେ ଅଛେ। ଏଟା ଖୋଲିଦେଲିନ କହନ। ଇଟା ଗୁଟେ ଦେଖ, ଚାବି ବି ଦେଇଛେ। ଇଟା ଭାଇ ହେଲମେଟ୍ ଲକ୍, ହେଲମେଟ୍ ଲକ୍ ଏ କହନ, ଏନ୍ତା ହିସାବରେ ଅଛେ। ଇଟା ତାର ଇଏଟା ଦେଇଛେ, ଇଟା ତାର ବୋଲ୍ଟ ଗୁରା ଦେଇଛେ, ଇଟା ଟାଇଟ୍ କରବାର୍ ଲାଗି ଗୁଟେ ଦେଇଛେ ଇଟା କହନ, ଆଉ ଦୁଇଟା ଚାବି। ତ ଇଟା ଲଗାଲେ ଦେଖାବି କେନ୍ତା ଦିଶୁଛେ ଯେ କହନ। ତ ଭିଡିଓରେ ବନେ ରହ। ତ ତୁମେ ଭାବୁଛନ୍ କହନ, ଇଆଡ଼େ ଏନ୍ତା ଲଗାମା, ଏନ୍ତା ଲାଗ୍ବା କହନ, ଇଆଡ଼େ ଏନ୍ତା ଲଗାମା କି ଇଆଡ଼େ ଏନ୍ତା ଲଗାମା, କେନ୍ ଆଡ଼େ ଭଲ୍ ଲାଗ୍ବା ଯେ ଦେଖମା, ତାରପରେ ଲଗାମା। ଆଉ ତ ଲଗେଇ ସାରଲେ ଦେଖାବି। ଶୋଇ ପଡ଼ିଥିଲୁ, କାଁଜେ 11 ବଜେ ଆଇଲୁ ନା, ନାଇଟ୍ ଡ୍ୟୁଟି କରୁଥିଲି, 11 ବଜେ ଆସିଲୁ, ଝୁମରା ଲାଗିଥିଲା, ଶୋଇ ପଡ଼ିଥିଲି। ତ ଏଖେନ୍ ଗାଧେଇକିରି ଆସୁଁ, ଖାଏମା ଟିକେ କାଣା। ତ ଚଲୁନ୍ ମୁଡ଼ା ଘାଟ୍କେ ଯିମା, ତାରପରେ ଗାଧେଇକିରି ଆଇଲେ ଭେଟ୍ ଘାଟ୍ ହେମା। ଗାଧେଇ ଗୁଧି ପଲେଇ ଆଇଲି ମୁଇଁ। ତ ସକାଲେ ଖାଇଥିଲୁ, ଏଖେନ୍ ତକ୍ ନିହା ଖାଏ, ଟାଇମ୍ ହେଇଗଲାନ ଏଖେନ୍ 4 ବାଜିଲାନ କହ। ବସିଗଲି ମୁଇଁ, ମୋର୍ ଖାଇବାର୍ ଥି ଅଛି ବାସି ପଖାଲ୍, ଆଉ ଇଆଡ଼େ ଲାଲ୍ ଭାଜି। ତ ଚାଲୁନ୍ ଖାଏମା, ତାପରେ ଭେଟ୍ ଘାଟ୍ ହେମା। ଖାସି ହେଇଛେ, ଶୁଖା ଖାସି, ଖାନା ପିନା ସରିଗଲା କହନ। ତ ମତେ ହେଇଛେ ଶୁଖା ଖାସି, ତ ଟିକେ ଅଦା ଆଉ ଟିକେ ମହୁ ଦେଇକିରି ଟିକେ ବନାମା, ଆଉ ଟିକେ ପିଇମା। ୟୁଟ୍ୟୁବ୍ ବି ଦେଖିଛେଁ କହନ, ହେନ୍ତା ହେଲେ ଭଲ୍ ହେସି ବୋଲିକିରି। ତ ହେନ୍ତା କିଛି ବନେଇକିରି ଦେଖମା ଆଉ ପିଇମା। ଅଦାର ତାର୍ ରସ୍ କହନ ଟିକେ ବାହାର କରି ଆନିଛେଁ, ପାଏନ୍ ଟିକେ ଦେଲି ହୋ, ନି ଛାଡ଼ଲା, ନି ବାହାରଲା କହନ ବୋଇଲେ ପାଏନ୍ ଟିକେ ଦେଇଦେଲି ଅଧିକା। ତ ଏଖେନ୍ ଟିକେ ମହୁ ଟିକେ ଖୋଜ୍ମା ଆଉ। ତ ପାଇଗଲି ମହୁ, ତ ଇଟାକେ ଆଉ ଇଟାକେ ମିକ୍ସ କର୍ମା ଆଉ ଖାଏମା ଆଉ। ଅଦା ରସ୍ ଆଉ ମହୁ ଦେଇକିରି ବନେଇ ଦେଇଛେଁ ଇଟା। ତ ଭାଇ, ଯିଏ ଯଦି ଜାନିଛ ଶୁଖା ଖାସିର ଉଷୋ ଉଷା ବୋଇଲେ କହେବ ମତେ କହନ। ଡାକ୍ତରଖାନା ମେଡିସିନ୍ ବି ଆନିଥିଲି, ଲେକିନ୍ ଛାଡ଼ଲାନି। ତ ଇଟା ଗୁଟେ ଘରନୁ ଯୁଗାଡ଼ ଗୁଟେ ବନା ହେଇଛେ। ତ ଇଟା ଖାଉଁ, ତାରପରେ ଦେଖମା ଯଦି ଭଲ୍ ହଉଛେ ବୋଇଲେ। ବହୁତ କଡ଼ା ଅଛି। ସାନ୍ ନାନୀ ଆଉ ବଡ଼୍ ନାନୀ ଘରର୍ କାର୍ଡ ଦିଆ, କାମ କାର୍ଡ ଦିଆ ସରିଗଲା। ତ ମୋର୍ ବଡ଼୍ ନାନୀ ଘରକେ ମୋର୍ ମା ବାପା ଯିବେ ଆଜିକା। କାଏଁ ତାମାନେ ଭଜନ ଗୁଟେ ରଖିଛନ୍, ସେନେ ଗଲେ କାମ କାର୍ଡ ଦେବେ କହନ। ତ ମୋର୍ ଶଶୁର୍ ଘର୍ ଅଛେ ଆମର୍ ଘରନୁ କମ୍ ସେ କମ୍ 60 କିଲୋମିଟର କେତେ ହେଇଯିବା। ତ ଭାବୁଛେଁ କି ଯେ ଏତେ ଲୋକ୍ ଯିବାର୍ ଲାଗି ଟିକେ ସୁବିଧା ନି ହୁଏ ନା ହୋ। ଆଉ କାମ୍ ଘରେ ତ ହେନ୍ତା ବି ନି ରହନ୍ତା ରାତି କହନ। ବୋଇଲେ ଭାବୁଛେଁ କି ଯେ ଚାର୍ ଚକିଆ ଗୁଟେ ଗାଡ଼ି ଗୁଟେ ଭଡ଼ା କରିଦେମା। ସେଥି ଯିବେ, ସକାଲେ ଯିବେ କହନ, 9-10 ବଜେ ଯିବେ, ଆଉ ସନ୍ଧ୍ୟା ବେଲକେ ପଲେଇ ଆଇବେ କହନ। ବୋଇଲେ ଗାଡ଼ି ଗୁଟେ ଭଡ଼ା କର୍ମା ଆଉ। ତ ସବକେ କାର୍ଡ ଦିଆ ତ ସରଲା। ମୁଇଁ ଯିବି ହୋ। ମଙ୍ଗଳବାର ଦିନ କାମ କରେ ବୋଇଲେ ସୋମବାର ଦିନ ବେଲବୁଡ଼ା ଆଡ଼କେ ଯିବି ଭାବୁଛେଁ କହନ। ଭାବୁଛେଁ ନି ଯିବି। ତ ସରଲା ହେଟା ଆଉ। ତ ଆଜିର ଭିଡିଓ ଏତ୍କି ଥିଲା। ଯଦି ଆପଣମାନକେ ମୋର୍ ଭିଡିଓ ଭଲ୍ ଲାଗିଥିବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଫିର୍ ଭେଟ୍ ହେମା ଆଉ ଗୁଟେ ଭିଡିଓରେ ଏକା। ତ ରହିଲି, ଜୟ ମା ସମଲେଇ।